ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ମତେ ଲାଗୁଛେ ଡର। ହେ ମାମୁଁ କମାର ଲାଗୁଛେ ଡର, କାହିଁ ଗଲା ବହୁ ମୋର। ହେ ମାମୁଁ କମାର ଲାଗୁଛେ ଡର, କାହିଁ ଗଲା ବହୁ ମୋର। କହ କହ ମାମୁଁ ମୋର, କହ କହ ମାମୁଁ ମୋର, ଏ ଚିରା ହୋଇଛେ ଘର। ଆର୍ କହ କହ ମାମୁଁ ମୋର, କହ କହ ମାମୁଁ ମୋର, ଏ ଚିରା ହୋଇଛେ ଘର। ଆର୍ କହ କହ ମାମୁଁ ମୋର, କହ କହ ମାମୁଁ ମୋର, ଏ ଚିରା ହୋଇଛେ ଘର। ସତେ କେଁ? କାଁ ହଉଛେ ପାତି ମାକୋଡ଼? ଏ ରେ! ବାର ତଲେ ତଲେ, ବାର ତଲେ ତଲେ ସରା ଦେ ଉଡ଼େ ମାଲିକି ହା। ଏ, ବାର ତଲେ ତଲେ ସରା ଦେ ଉଡ଼େ ମାଲିକି ହା। ସତେ କେଁ? ରହିଗଲି ଲୋ ଆଗ ମାରି। ଏ ମାଇ, ପାଞ୍ଚଟା ଯାକର ଠେଙ୍ଗୁଆରେ କେବେ ହେବ ବିହା ବୋଲଛେ? ତତେ ନାଇଁ ରହିଛା, ବୟସ ଗଲାନ। କାଏ ପିନ୍ଧଛନ୍ ଟହେରାଣୀ। ଏତ୍କି ସାଥେ କାହିଁ ଯାଛନ୍ ଯେ? ସେ ନୀଲ ତ ନଉଥିଲା ରେ ମା। ସତେ କାଏ? ହଏ। ହେ ମାମୁଁ ଗୋ, ହେନ୍ତାଲେ ଡାକ୍ ଦେ ମାନ ଗୋ ପିଲା। ହଁ। ଜନାଲ ବହୁ ଲୋ ବହୁ। ସତେ ଲୋ ବନି, ତମର ଦାନା ବାଟା ମୁଇଁ ସୁର୍ ପାଇଲି ଯେ, ହେଟା ମୁଇଁ ପିଠା ମଡ଼ା ବନଉଥିଲି। ହେ କଥା ନି ହେଇପାରେ, ସତ୍ କଥା କହ, କିଏ ଆସିଛେ ଆମର ଘରକେ ଯେ? କିଏ ଆବା ଦେଖ ତ ଯେ, ବାଉରି କେ କେନ୍ତା ହେଲେ ନ ଯେ। ହେ କହ, କହ ଲୋ। ହେ କହ, କହ ଲୋ, ଆମର ଗେହ୍ଲେଇ ବହୁ, ଆମର ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ? କହେବ ତ କହେବ, ନହେଲେ ମହା ମୁସ୍କିଲ ହେଇଯିବା ଆଜି। କାଁ ତ ଇଟା ବନ୍ଦ କରିଦେ ହେବା, ଆର୍ କିଛି ନା ହୁଏ, ବୁଝଲ? ହେ ମାମୁଁ ଗୋ, ଆ କହ, କହ ଲୋ। ଏ କହ, କହ ଲୋ, ଗେହ୍ଲେଇ ବହୁ, ଆମର ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ? ଏ କହ, କହ ଲୋ। ଏ କହ, କହ ଲୋ, ଆମର ସୁନ୍ଦିରି ବହୁ, ଆମର ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ? ଆର୍ ବହୁ ଟୁରି ନାଇଁ ହେଲେ ମୁଇଁ ଦେମି ସାରି ପଲାବୁ ତୋର୍ ମା ଘରକେ। ବହୁ ଟୁରି ନାଇଁ ହେଲେ ମୁଇଁ ଦେମି ମାରି ପଲାବୁ ତୋର୍ ମା ଘରକେ। ଆ କହ, କହ ଲୋ। ଆ କହ, କହ ଲୋ, ଗେହ୍ଲେଇ ବହୁ, ଆମର ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ? ଆ କହ, କହ ଲୋ, ଆମର ଭୁସ୍କି ବହୁ, ଆମର ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ? ଏ, ସତ୍ କଥା କହ, କିଏ ଆସିଛେ, ନା ହେଲେ ମୋର୍ ଦାଦାକେ ସିଓର କହେମି। ନାଇଁ ଆସି ରେ ବନି କିଏ। ଆର୍ କେନ୍ତା ସେ ଟୁପୁର ଫୁସୁର ହଉଥିଲ? ନାଇଁ ସେ, ଏ କିଏ ଆସିଛେ ରେ ସତ୍ କହ, ହେ ବହୁ ହେଉଛୁ ଲୋ ଗହ ଗହ। କେନ୍ କଥାଟା କାଠାନେ କହି, ଏତେ କଥା ଶିଖିଛୁ ଲୋ ତୁଇ। ହେ କିଏ ଆସିଛେ ରେ ସତ୍ କହ, ହେ ବହୁ ହେଉଛୁ ଲୋ ଗହ ଗହ। କେନ୍ କଥାଟା କାଠାନେ କହି, ଏନ୍ତା କଥା ଶିଖିଛୁ ଲୋ ତୁଇ। ଆର୍ ବହୁ ଟୁରି ନାଇଁ ହେଲେ ମୁଇଁ ଦେମି ସାରି, ପଲାବୁ ତୋର୍ ମା ଘରକେ। ଆର୍ ବହୁ ଟୁରି ନାଇଁ ହେଲେ ମୁଇଁ ଦେମି ସାରି, ପଲାବୁ ତୋର୍ ମା ଘରକେ। ଆ କହ, କହ ଲୋ। ଆ କହ, କହ ଲୋ। ଆ କହ, କହ ଲୋ, ଆମର୍ ଭୁସ୍କି ବହୁ, ଆମର୍ ଘରକେ କିଏ ଆସିଅଛେ, ଘରକେ। ହାଇ, ହାଇ, ଦେମି କାଁ? ନି ଲୋ। ତୁମେ ସିନା ହେନ୍ତା ଭାବୁଛ, ହେଲେ ମୁଇଁ ତମକୁ ଗୁଟେ ଖୁସିର କଥାଟେ କହେମି ଲୋ। କାଁ ଖୁସି? ଖୁସି କଥାଟେ କହେମି ଜାନିଛ? ଏ ମକର ଆଇଛନ୍ ଲୋ। କେ ମକର? ସେ ଗୋପପୁରର ଦୂତୀ ମକର ଆଇଛନ୍। ଆଗା ବାବୁ। ଏ ଦେଖି, ଆଗା ଦେଖି। ଏ ଯେ ବାବୁ ଗୋ, ସେ ଗୋପପୁରର ଦୂତୀ ମକର ପରା ଆସିଛନ୍। ଦୂତୀ? ହଏ। ସେମାନେ ତ କାଲ୍ ଫଟେଇ ଦେ, ଆଜ୍ କେନ୍ତା ଆସବେ? କେନ୍ତା ନାଇଁ, ସେମାନେ କେନ୍ ପରେ ବୁଲି ଯାଉଥିଲେ, ଆର୍ ତାକର ଗାଡ଼ି ଖରାପ ହେଇଗଲା ଯେ ଆମର୍ ଘରକେ ଆଇଲେ ନନି। ହେଁ? ଆଗୋ। ହଁ? କାଁ ହେଲା ଯେ ପଳେଇ ଆସିଛ? ତାର ଏରା ମକର ଠୁକଲା ଯେ। କାଣା? ସେ ଯେନ୍ ତାର ସେଟା ଖାଇଦେଲା ଯେ, ଅଣ୍ଡା। ଓ, ଚାଉଳ ଚୁରା କିରେ ଘୋଡ଼ା କୁରେ ତୁ ଥିଲା? ଏ, ବାଲେ କଇତା ଘୋଡ଼ାକୁ ଟୁବି ପୁଇକିରି ଯାଇ ଗଲେ ତ ଉଡୁଛେ ରେ ମା। କେନ୍ତା କା? ହେ ତ ଲାଗି ଠୁକଲା ଯେ ପଳେଇ ଆଇଛେ। ଏ, କେନ୍ ଅଛନ୍ ଲୋ? କେନ୍ ଅଛନ୍? ଆର୍ ସେ ଲେମ୍ବୁ ବାଗିରେ ଆର୍ କଦଲୀ ବଗିଚା ନାଇଁ କାଁ? ହଁ। ସେନେ ଲୁକେଇ ଦେଇଛନ୍ ଲୋ ବନି। ଖାଇ ଖାଇ କଦଲୀ ବୋଇଲେ ମା, ମା ଲୁବିଟା ମା ଚୁରା କଦଲୀ ବୋଇଲେ ମା ଆଘ ଆଘ ପଲ ପଲ ଖାଇ ଦେସି। କେନ୍ତା ଗୁଡ଼ା କଠୁ? ହଁ। ହଁ। ଆର୍ ତମେ ଡାକଲେ ପରେ ଆଇବେ। ଆର୍ ତମେ ଡାକଲେ ବନି ଆଇବେ ସତେ ଲୋ, ତମକୁ ଡରି କରି ନାଇଁ ଆଇବାର। ଜାନ ହୋ ବକରା, ବକରା। ତମର ସବୁ କକର। ଇ ମା ଗୋ, କାଣା ଗା? କାଣା ଗା ଚିରଉଛୁ ରେ ବହୁ? ଟାଟା ଏଲେପି ବୋଲେ ଆଲା କାଁ ବସେ ଧନବାଦ ଗାଡ଼ି। ଓଏ ସେ ମା ଗୋ, ସେ ଭଇଁରି କାଲି। ଏବେ ବହୁତ ସୁନ୍ଦର ଦିଶୁଛ ଗା। ଇ ବହୁ ରାଗଟା ସବୁବେଲେ ପଡସି ମୋର ଉପରେ। ଓଏ ମା, ହେ ଇଥର ଓଏ ଦିଶୁଛ, ଆଘ ଯେନ୍ ବୁଲଲା ବେଲେ ହେନ୍ତା ନି ଦିଶୁଥିଲ ଖେଳ। ଆରେ ବହୁ, ତୁମେ ବି କାଲକେ ହେନ୍ତା ଦିହି ପାଁ ଲାଗବା। କେନ୍ତା? ଦେଖ, ମୁଇଁ ଆଘ ଛୁଆ ପିଲା ଥିଲେ ଯେ, ଛୋଟ ଛୋଟ ଥିଲେ ଯେ, ନିଜରି ପଜରି ଯାଉଥିଲି। ହଏ। ଏ ତ ଛୁଆ ମାନେ ବଡ ବଡ ହେଲେ, ଅଚିନ୍ତେ ତାକର ହାତେ ପେତେ ଖାଇ ଜାନଲେ। ହଁ। ମୁଇଁ ହେତି ଲାଗି ଅଗଣ୍ଡି ରହିଲି, ଅଗଣ୍ଡି ଶୁଇଲି, ହେତି ଲାଗି ଦିହି କାନ ଫୁଲୁଛେ, କାଁ କରମି? ମୁଇଁ କାଣା ଖାଇଲେ ଫୁଲମି? ତୁଇ ସେଟା ଫିଟ ଫାଟ। ତୋତେ ଲାଗେ ରକ୍ଷା। ଯେ ନନି ଲୋ, କେତେ ଥର ମୁଇଁ ତମକୁ ଶିଖାସି, ଘରକେ କେ ଗୁଟେ ଆଇଲେ, ଘରକେ କେ ଗୁଟେ ଆଇଲେ ମୁଡ଼ିଆ ମାରବ, ଆଁ? ପାନି ଗୋଡ଼େ ଦେବ ବଲିକରି କେତେ ଥର ଶିଖାସି, ଖାଇ କରି ଶୁଇଲା ବେଲକେ କେତେ ଥର ଶିଖାସି ବହୁତ। ବୁଢ଼ା ତ ବେଲେ ବଡ଼ନୁ, ସକାଳ ପୁଆ ତ ଶିଖାଲେ, ମୁଇଁ ଶିଖାମା, ତମେ ଯେନ୍ କଥା କହେସ। ଯେ କେତେ ଥର ଶିଖାସି ତମକୁ ମନେ ରଖ ବଲିକରି, ବହୁତ ଖାଲି ଖାଇବାଟା ଜାଣିଛ, ମାନେ ପାରୁଛ। କହୁଛ ନା, ମାଡ଼ ଦଉଛେ, ପାଡ଼ ଗଲା ବାହାରି ପଡ଼ବା ମା। ମୁଡ଼ିଆ ମାର। ଏ ମକର, ଏ ଦୁକୁନା ନା ହେବା, ମୁଇଁ ଉଲକି ରେ ହଉଛେ। ଏନ୍ତା କରି ପରେ ଉଲକି ହସନ୍, ଛାଟେ କରି ପଡ଼। ଇ ବହୁତ ରେ କିଛି ଶୁନେ ପାବା ଗୋ। ଯଦି ଖଟି ଖୁଟା ଯାଇଥିଲେ ପାଞ୍ଚଟାର ମା ହେତାନ। ଏ ସୁକା ସୁକି ନାଇଁ କରବାର ଭାଇ। ଶିଖଉଛେ ଗୋ ମାମୁ, କେତେ ଆର୍ ଶିଖାମି କହ ତ। ଏ ମା, ଟିକେ ଭଲ କରି ଟିକେ ସୁକା ସୁକି କର। ଏ ମକର। ଛାଟେ କରି ପଡ଼। ଭାଇ, ମୁଡ଼ିଆ ଟେ ମାରୁଛେ। ଏ ବାସନପୁର ବହୁତ କେ ଗଲି ଗଲା ରେ। ଏ ବା। ଦେଖୁଛୁ କାଁ? ଇ ବହୁତ ରେ ଟେରି ବି ହେନ୍ତା। ହେନ୍ତା କରି ମୁଡ଼ିଆ ମାରସନ୍ ନାଇଁ, ଗଲି ଗଲେ ଦେଖୁଛ କି ନି? ମୁଇଁ ଯେନ୍ତି ଜାନି ହେନ୍ତା କରି କାନ ମାର। ନାଇଁ, ଛାଟେ କରି ମାର। ନାଇଁ ଜାନେ ଗୋ। ପୁରା ଛାଟେ କରି ଛେତକା ହେଇ କରି ମାର। ପୁରା ହାମା ହେଇ ଦେ। ଏ ମକର। ଏ ଭଲେ ଥ, ତଲେ ଥ, ମଇ ଖ ମଲମଲଉଥ, ଦହି ଖ ଦଲଦଲଉଥ, ଥଣ୍ଡା ଖ ଥଲଥଲଉଥ, କଙ୍କର ଖ କରକରଉଥ, ଆର୍ ଯେତେବେଲେ ଦେଖବ ଆମର ଦେବେନ୍ ଢୁଲିଆର ସାଙ୍ଗେ କିନ୍ଦ୍ରୁ। ଉଠ, ଉଠ, ଉଠ। ଆରେ ଭାଇ, ଖାଇ। ଆଁ? ମାଗୋ, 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 ମାଗୋ। ଇ ବହୁତ ଏ ନାନୀ, ଯାହା ହେଲା ତ ହେଲା। ହେଲେ ତାକର ସେମାନେ ବି ଆଇଛନ୍ ଲୋ। ମା, କାଇଁ ଯେ? ହଁ, ଦେ ସେ ପିଲା। ଇଟା ସେ ପିଲା? ମା ଗୋ, ସୁନ୍ଦର ପିଲାଟେ ବୋଲଥିଲ କେଲା ସେ? ଆର୍ କା ସୁନ୍ଦର ନା ବୁଢ଼ା ବୁଢ଼ୀ ମାଇଝି? ହଁ। ଏନ୍ତା ପିଲାଟେ ପାଇଛେ ବୋଲି ପାଇଛେ। ହଁ। କେନ୍ ବହୁତ ରି ପାଇବା? ଆର୍ କେନ୍ତା ସେ ସୁନ୍ଦରଟା ବୋଲି WWC ଲାଗୁଥିଲା ବୋଲି କହୁଥିଲ? ଥରେ ହାରିଗଲା, ଏନ୍ତା ଏନ୍ତା ଦିଶୁଛେ। ମା, ପୁରା ପୋଲିଓ। ଦେଖୁଛୁ କାଁ? ନେ କହିବୁ। ହଁ। ମୋର କଣା କଇଆ ମତେ ସୁନ୍ଦର। ମାନେ ବି ଆଇଛନ୍। ଆରେ ତାକୁ ମୁଡ଼ିଆଟେ ମାରି ଦିଅ, ନା ହେଲେ ଦୁଃଖ ମନା ହେବେ। ସତେ କାଁ? ହଁ। ହଲେ ବହୁତ ରେ ଛି ଯାସ କେନ୍ତା? ବହୁତ ରେ ଛି ଦେଲୁ। କାଁ ଛିଲି ଯେ? କାଁ ବୋଲବୁ? ମକର ନାଇଁ ବୋଲବୁ? ତମେ ଛିଉଛ ଯେ? ହଁ, ହଁ, ମୁଇଁ ଘଇତା ବସି ଯେ ଛି ଛି ଚଲବା। ତୁଇ ବି ଆ ଘଇତା ବୋଲବୁ, ଆ। ବଲି ଗଲା ତମେ ନା ଗୋ? ହଁ, ତୁଇ କଥା ନାଇଁ କହେବୁ ଗୋ। ତୋର କଥା ଟର। ଯ ମୁଡ଼ିଆ ମାରବ ଯ। ଲାංଛାଟେ ମୁଡ଼ିଆଟେ ମାରି ଦିଅ। ମନା ନାଇଁ ହେବା ପିଲା। ମୁଇଁ ଉଲକିତେ ହଉଛେ। ଏ ମାର ଭଲା ଥା। ଦେଖ, ଦେଖ, ଦେଖ। ନୂଆ ବନାର କଇ। ଆରେ ଏନ୍ତା କିସ୍ଟେ ମାରିଦେମି ଯେ ଚିରକି ପକାବୁ ତୁଇ। ଏ। ଆସ, ଆସ। କାଁ ବୋଲୁଛ? କାଁ ଯିମା ବୋଲୁଛ? କିଛି ନାଇଁ ଲୋ, ତମେ ଛୁଆ ଲୋକ୍ କାଣା ଜାନବ? ଛୁଆ ଲୋକ୍ ବସୁ, କେଡ଼େଟେ ହେଲାନ, ଛୁଆ ବସୁ କେନ୍ତା ଲୋ? ଭାଇ, ବଖା ହେଲାନ। ଚାଲ ଯିମା, ଚାଲ। ନନୀ ଲୋ। ହଁ, କାଁ ବୋଲୁଛ? ଏ ନନୀ, ହଁ। କାଁ ବୋଲୁଛ ଜାଣିଛ? ହଁ। କାହାକେ ନାଇଁ କହବ ବୋଇଲେ କହେମି। ହଁ, ନି କହେନ। ସେ କାହ୍ନୁ ନାଇଁ କା ମତେ ଯେନ୍ ମାଇ ବୋଲସନ୍। ହଁ। ସେ ପିଲା ଲାଡ଼େ କହିଲେ କି ଗେଲେ କହିଲେ, ମୋର୍ ମାଇକେ ଭଲ୍ ପାଉଛେ। ଆର୍ ଯୋ ଆନି ଦେବ ବୋଇଲେ ତାକର କଥା ଧରି କରି ଦେଖ, ଖାଇ ଖାଇ ଆଛନ୍ ଯେ। ଆରେ ଭାଇ, କାଇଁ ପିଞ୍ଚଲେ ଟଏ ରାଡ଼ି ଆମର ଘରକେ ଆସିକି ଆପକୁ ନି ଲଗା। ଭାଇ, କାଇଁ କେ ଦେମି କାରେ? ଏ ବହୁ, ତୁଇ କାହାକେ ସପୁଛି ରେ? ମୋର୍ ଶାଗ ଖାଇ, ମୂଲା ଖାଇ, ପକଡ଼ି ଖାଇ, ଇଟଲି ଖାଇ, ମାମର ପନକି କିଛି କାଁ କରବୁ କା? କାଁ କରବି? ଭାଇ, କାଇଁ କେ କୁଟକୁ କୁଟା, କୁଟକୁ କୁଟା, କୁଟକୁ କୁଟା। ଆରେ ମୁଇଁ ବି ବହୁତ ଟିକେ ଦେଇଦେମି ଯେ। କିଛି, କିଛି, କିଛି କରୁଥିବୁ। ହେ, ତୁଇ ନି କହେବୁ ଗୋ କଥା, ମୁଇଁ ତ ଭୁରତଉଛେ, ସୁତଉଛେ। ହେ, ତୁଇ ତୁମ ପଡିଥିବୁ, କିଛି ନାଇଁ। ଆସ, ଆସ, ଆସ। କେନ୍ତା ହଉଛେ ଦେଖୁଛୁ ଲୋ? ବହୁତ ଏନ୍ତା କାମ ମାନେ ଭଲ୍ ନାଇଁ ସେ, ଜାଣିଛ କି ନି? କାଁ ହେଲା? ପରର ଝି ଶଶା ଲାଗିଛେ ବହୁତ ରେ। ଯେ ମୋର୍ ସ୍ୱାମୀ ଅଛନ୍ ଲୋ, ମୁଇଁ ଡିନା ଠେଙ୍ଗୁଆ ଥିଲେ ହେତା। ହଁ, ତମର ସ୍ୱାମୀ ନାଇଁ ନା ବୋଲେ ମତେ ହେଲେ ଠିକ୍ କରବାର କଥା। ସେ ବହୁତ ବଡ଼ କଥା ଜାଣିଛ। ଆରେ ଯା ଯା ରେ ତୁତି କହୁନି ରେ, ଆରେ ମୁଖେ ତ ସରମ ନାହିଁ। ହଏ, ହଏ। ଆର୍ ପର ପିରତି କେଡ଼େ ଗନିତି, ଲମ୍ପଟି ଦୁତିର ଦୁଃଖୀ ଜାଣିବୁ କାହିଁ। ତମେ ଜାନବ, ଯଦି ଜାନୁଥିଲେ ଏନ୍ତା କର୍ମ ନାଇଁ କରତ। ମୁଇଁ ପରେ ନାଇଁ ଜାନବାର କଥା। ଅନିତିରେ ମତେ ସରମ ନାହିଁ। ଆର୍ ପର ପିରତି କେଡ଼େ ଗନିତି, ଲମ୍ପଟି ଦୁତିର ଦୁଃଖୀ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଗନିତି, ଲମ୍ପଟି ଦୁତିର ଦୁଃଖୀ ଜାଣିବୁ କାହିଁ। ଆରେ ବହୁଟି, ଆର୍ ପର ପିରତି କଲେ ରେ ଦୁତି ନିଜ ପୁରୁଷ ନାଶ। ଆର୍ ସେ ଯଦି ଜୀବ ହେବ ସୁବଲ ହୁଏ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୁତି ନିଜ ପୁରୁଷ ନାଶ। ଆର୍ ସେ ଯଦି ଜୀବ ହେବ ସୁବଲ ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହେ ତ ରଖେ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୁତିର ଦୁଃଖୀ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, କହି ଦୁତିର ଦୁଃଖୀ ଜାଣିବୁ କାହିଁ। ହେଇ, ଏଟାକୁ ବି ଦିଅ, ମନେ କରି। ତୋର ବୁଆ ସୁତରା ହାରି ରେ କାଲମୁହାଁ, ଅନମ ଦୁତିଆ। ମୋର୍ ଟ୍ରାନ୍ସଫର୍ମର ଉଡ଼ିଗଲାନ ଜାନଛୁ। ହେ ପ୍ରଭୁ ଭଗବାନ, ହେ ଇ, ଟେରି ନା ସବୁ ଅଛେ। ହେ, ମୁଇଁ କାଁ ଟେରି ହେଇଯା ନା। ଦେଖୁଛ, ଦେଖୁଛ, ଦେଖୁଛ। କେନ୍ତା ହେବା ଭାଇ, କାଇଁ ତମେ ତ ହେନ୍ତା କଥା ମାନେ କହୁଛ? ଯେ ସ୍ୱାମୀକେ କେନ୍ତା କରି ସେବା କରାଯାଏସି ଜାନିଛ? କେନ୍ତା କରି କରସନ୍? କେନ୍ତା କରି କରସନ୍ ସ୍ୱାମୀକେ? କେନ୍ତା କରି କହ ତ? କେନ୍ତା କରି ସେବା କରସନ୍ ଜାନିଛ? ଆର୍ ପତି ହିଁ ଗତି, ପତି ସଙ୍ଗତି ରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେନ୍ଠାନେ ଥିବ ରେ ରହବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଗି ନ ମା ଲେଖେ ବିପି ବିଚାରୀ। ଆରେ ତୁ ଅନ୍ୟଥା ଗେଲେ ଦୁତି କାଲ ନାରୀ ଜନ୍ମ ବୃଥା ହୋଇ। ଆରେ ତୁ ଅନ୍ୟଥା ଗଲେ ଦୁତି କାଳ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଗରିତି, ଲମ୍ପଟି ଦୁତିର ଦୁଃଖୀ ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଗରିତି, ଖାଇ ଖାଇ ଦୁତିର ଦୁଃଖୀ ଜାଣିବୁ କାହିଁ? ତୋର୍ ଲାଗି ତ ଆଇଛେଁ। ତୁଇ ଯଦି ଦୁଃଖ ବୁଦ୍ଧି କରି ପାରୁଥିତୁ, କାଲମୁହାଁ ମୁଇଁ ମାଇଝିଟେ ଅଧରାତ୍ରେ ଖଟୁଥିନି, ଚାଲ୍ ପଲାମା ଚାଲ୍। ମୋର୍ ଟଟି ଚିପି ଦେଇଥିଲା ନ ଗୋ ମା। ଚୁପ୍ ପଲାଅ। ଏନ୍ତା ମାଇଝି ମୁର୍ଖ ଆମକୁ ଦରକାର ନାଇଁ। ଟଟି ଉପରେ ମରେ ଗୋ ମା। ସେ ଟଟି ଚିପିଲା ବି ମୋର୍ ଲୁଭ ନାଇଁ, ମତେ କାଁ ବଲା ଜାନଛୁ? ଏ ତୁଇ ଲମ୍ପଟିଟା, କେନ୍ତା ହେବା? ପିଟପିଟା, ଲମ୍ପଟିଟା। ଆର୍ କାଁଟା ବଏଲା ମୁଇଁ ନାଇଁ ଖିଜଲି। ମତେ କାଁ ବୋଲୁଛେ ଜାନୁଛୁ? ତୋର୍ ଘରେ ତାକେ ସେବା ନାଇଁ କରବାର୍ ବୋଲୁଛେ, ତୁମର କାଣା ଉଣା କରଛେ ଗୋ ତିନ୍ ନାଥର୍ ବା? ଖାଲି ପାଉ ଦୁଇଟା ନାଇଁ ଦେଇ ପାରବାର୍। ଇ ବହୁ ବେଲା ତାର୍ ଘରେ ତାକେ ସେବା କରଛେ, ଦେଖ। ମୁଇଁ ଡେଲି କରସି। ମୋର୍ ସେବା କରି, ମୋର୍ ଡିବ୍ରି ଜାଲି, ମୋର୍ ଲଣ୍ଠନ ଜାଲି, ମୋର୍ ସଲତା ଜାଲି। ହଇ, ଇ ନି କହେବୁ, ତୋର୍ ପାଟି ବାଜିଗଲେ ମା ଗୋ, କେନ୍ତା ହେଇଯାଉଛନ୍ ନନ୍ଦ ବା। ଟର୍ କରଛନ୍। ହାଁ? ସେବା କରଛେ, ତାର୍ ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ। କାହାକେ ସେବା କରସ ଲୋ? ମୋର୍ ଦାଦାର ଫଟୋ ନାଇଁ ନା? ହଏ, ତାର୍ ଥୁତନା ନାଇଁ ନ ତାର୍ ଦାଦା। ହଏ, ଫଟୁ କାଁ ଗୋ, ଫଟୁ, ଫଟୁ। ଇ ବହୁଟିରେ ପରେ ଫଟୁକେ ସେବା କରଛେ। ହେଲା ସେବା କଲେ କାଁ କରବୁ? ଛୁଆ ନାଇଁ କି ପିଲା ନାଇଁ, ଚାରିଟାକେ ଦେଖିଲେ, "ଏଇ, ତୋର୍ ଛୁଆ କିଟା ହେଲାନ କାଁ ରେ?" ଇଟାକେ ବୋଲୁଥିବା, "ଏଇ, ତୋର୍ ଛୁଆ କିଟା ହେଲାନ କାଁ ରେ?" ବୋଲୁଥିବା, ଆର୍ ପରର୍ ଛୁଆକେ ଆବରି କରି ଧରୁଥିବା। ଆବରି କରି ଧରା। ହେ, ତମର ନାନୀ? ଆମର ନନୀ ଦିନେ ସଉକିରେ ଧରିଦେଲେ, କାଁ ହେଇଗଲା? ହେ ଦିନେ ତମର ଛୁଆର ଚୁନା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହଉଛେ ଛୁଆ। ଯେ ଆମର ନନୀ କାଁ କଲେ ଯେ? ତମର ନନୀ ଟଣେଇଟା। ଆମର ନନୀ ଟଣେଇଟା। ମତେ ହେଥିର୍ ଲାଗି ଶୁଖେଇ ଦେଲାନ ରେ, ମାଝି। ତମକୁ ଫେର୍ କାଁ କଲେ ଗୋ ମୁନଷ? ଚୁହୁଛେ। କେନ୍ତା କରି ଚୁହୁଛନ୍? ପାଖକେ ଆଉଛନ୍ କି ସୁତା ଲଗାଉଛନ୍? ସୁତା ଯଦି ଲମାତା ବୋଲେ ମୁଟା ସୁଟା ହେତି। ଇ ବହୁ ପାଖକେ ଆଉଛେ। ଡେଲି ଡେଲି ପାସ୍କେ ଆସିକେ ଚୁହି ଦଉଛେ। ଇ ବହୁ ଟିକେ ଖଟି ନାଇଁ ଯିବା, ଟଣେଇ କାମ ଶିଖିଲାନ। ଆର୍ ଖଟି ଗଲେ କେନ୍ତା ହେବା ତୁମେ କହ ଗୋ ନନା। ଗାଁ ସବୁ ଜାଗାରେ ଚୁହି ବସବା। ଇ ଡାକ ବଜା ହେବା। ଆରେ ବହୁଟିରେ 100ଟା ଘଏତା ଗଲେ ବି ଅଶାନ୍ତି ନାଇଁ। ମା ପର ମାଝି ବୁଝା ବିରକ୍ତିଆ କଂରା ଖୁଲା ଅନମୁନସିଆ ପରଦୁଷ୍ଟିଆ ବିରକ୍ତିଆ। ତମେ ଯଦି ଅଛ ଆର୍ ତମର ମାଇକିନା ଏନ୍ତା ବୋଲୁଛନ୍, ତମେ ନାଇଁ ଥିଲା ବେଲେ ଆର୍ କାଣା ନାଇଁ କାଣା? ନାଇଁ ଥିଲା ବେଲକେ କରୁଥିବେ। ନାଇଁ ଥିଲା ବେଲକେ ୱାନ୍, ଟୁ, ଥ୍ରୀ। ମୋର୍ ଘଏତାର୍ ଧର୍ମ ଅଲ୍ ଇଣ୍ଡିଆ ଫ୍ରି। ଆର୍ ମୋରଟା ଫ୍ରି। ନି କହେବୁ, ତୁଇ ନି କହ। ହେ ତିନଟା ମାଝି। ନି କହେବୁ। ଆରେ ବହୁ ନିଜକେ ଦେଖ। ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛେ। ଆର୍ ସଂସାରକେ ଦେଖିକରି ଚଲଲୁ। ପଟେ ପଟେ ରେଟେ ରେଟେ, ପଟେ ପଟେ ରେଟେ ରେଟେ, ଭୁକେ ମରବୁ, ଉଦା କପଡ଼ା ପେଟେ ଦେଇକରି ଶୋଇବୁ। ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା? ମରଣ ଇ ବହୁଟିକେ ହେତି ଲାଗି ବର ଘର ନାଇଁ ଜୁଟବାର ଗୋ। ଖାଲି ଘର ଆଇଥିଲେ ନଅଟା, ହେଲେ ପିଲା ଗୁଟେ ନାଇଁ। ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା? ଇ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଡେରି ଶୁଣ ରାଧିକା ମା, ମଦେଇ ଶୁଣ ରାଧିକା। କେନ୍ତା କେନ୍ତା ଲୋକ୍ କେନ୍ତା କେନ୍ତା କାମ୍ କରୁଛନ୍ ଆର୍ ଅଚିନ୍ତା ସଂସାରେ ଅଛନ୍। ଆର୍ ଇ ବହୁ ଟୁକେଲମାନକୁ ନାଇଁ ରୁଚଉଛେ। ଆମର ମନ ନାଇଁ। ଆଲୋ ବ୍ୟାସଦେବ ହୋଇନ ଜ୍ଞାନୀ ଲୋ, ଭାଇ ବହୁ ରମିଲେ ପୁଣି ମା, ଭାଇ ବହୁ ହରିଲେ ପୁଣି। ବ୍ୟାସଦେବ ହୋଇନ ଜ୍ଞାନୀ ଲୋ, ଭାଇ ବହୁ ରମିଲେ ପୁଣି ମା, ଭାଇ ବହୁ ହରିଲେ ପୁଣି। ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇବାର ସାଙ୍ଗେ ରମଣ କଲେ ସେଟା ଚଲଲା, ଆର୍ ତୁମର ବହୁ କାହିଁ ପିଲାନିକେ ଗଲେ ନାଇଁ ଚଲୁଛେ? ଏ ବହୁ, ମୋର୍ ହେଲେ ବି ସତୀରେ ଅଛନ୍। କିଏ କିଏ କହବ ନା ଟଟି ଖାଇ ଖାଇ। ଇ ବହୁଟୁରିକେ ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ହେତି ଲାଗି ନାଇଁ ହେବାର। ଦେଖ ତ, ଗୁଟେ ବର୍ଷ ଖଟି ଯାଇଥିଲୁ, ଦେଖୁନ୍ ଦେଖୁନ୍ ମତେ ଦୁଇଟା ହେଲେନ। ଆର୍ ଇ ବହୁଟୁରିକେ ଛୁଆ ପିଲା ନାଇଁ ହେତି କାଁ ଗୋ ନନା? ହାଁ? କିଏ କିଏ ଜାନିଛ ମେ ମୁଁ? ପାଞ୍ଚ ପାଞ୍ଚଟା ପତି କରିଛନ୍। ଆଲୋ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଗୋମାତା ଦ୍ରୌପଦୀ କୁନ୍ତୀ ପାଞ୍ଚ ପାଞ୍ଚଟା ପତି କରିଛନ୍, ହେଲେ ବି ସତୀରେ ଅଛେ ଜାନିଛ? ଏ ବହୁ, ମତେ ଗଲା ଛଅଟା କି ସାତଟା ଠିକ୍ କରିଦବ, ମୁଇଁ ଗଲା ସତୀ ହେମି। ଇ ବହୁଟୁରି ସତୀ ହେଇଯାଉଛେ। ଆକୁରେଟ ବାଜୁଛେ ଗୋ, ଆକୁରେଟ। ଆର୍ କେନ୍ତା ହେବା? ଆଲୋ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା, ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବ ପୁନାର ଲେଖା, ଏ ତୁମେ ମନେ ହେତୁଥିବ ପୁନାର ଲେଖାରେ, ଗାଁଟାରେ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏଇ, ଚାଲ ଯିମା, ପିଲାକେ ବାଉନୁଛ, ଚାଲ ଦେଖବ, କଷି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, କିଛି, କିଛି। ଖାଲା। ହଏ, ଟଟି ନାଇଁ ଅଲଛେ। ଚାଲ ଯିମା, ଚାଲ। ଆର୍ ପିଲାର ଅସୁବିଧା କିଛି ନାଇଁ ନ, କେତେ କେତେ ଜମି, କେତେ କେତେ ବାଡ଼ି, କେତେ କେତେ ଘର ଦୁଆର ଅଛେ, ପିଲାର ଅଭାବ କିଛି ନାଇଁ ନ। ପିଲାର ଘରକେ ଖାଲି ଥରେ ଦେଖିକିରି ଚାଲ ଦେଖବ, ଚାଲ। ହଗୁଥିବା ଖାଉଥିବା, ହଗୁଥିବା ଖାଉଥିବା। ସେଟା ନାଇଁ କହେଲି ଯେ। ଲାଟ୍ରିନ୍ ବାଥରୁମ ସବୁ ସୁବିଧା ଅଛେ। ଲାଟ୍ରିନ୍ ବାଥରୁମ, ତାର ସେ ଯେ ରନ୍ଧା ବଢା ସବୁ ଯାକର ସୁବିଧା ଅଛେ। ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ। ମାଗୋ, ତୁଇ ନି କହେବୁ ଗୋ, ତୋର କଥାକେ ତ ମୁଇଁ ଭୋଟ ଦେଇଥିନି ନ। ହେନ୍ତା। ହଏ, ଚାଲ ଯିମା, ଚାଲ। ହେନ୍ତା ନାଇଁ ସେ, ହଁ। ସେ ବାବୁ ଘରକେ ଯ, କହେବ ଯ। କାଁ ବୋଲମି? ମହାପୁରୁଷ ମୁନସିଆ ଟୁଣୁ ନାକ ଦେଖ ତ। ଯେ କାଁ ବୋଲମି କହ ତ? କାଁ ବୋଲବ? ହଏ। ସେ ବାବୁ ଘରକେ ବୋଲବ, ତୁମର ମାଇ ପୁରେ ଆସିପାରନୁ ବାବୁ। ହଁ। ଆଉ ତମେ ନିଜେ ଯିବ ବୋଲବ। ହେତି ଲାଗି ଆଜିକାଲି ଦୁନିଆରେ କହେସନ୍ ମରଣ ହରିଆ, ଯେକୌଣସି କାମ କରବୁ ନିରାଶା ନାଇଁ ହେବୁ। ନାଇଁ ଗଲେ ଯେ କାଁ ହେଲା, ଦେଖ ଘରକେ କହି ପଠାଲେ ଯେ ଆଜକା ଆସବେ କି କାଲକା? ଆଜି ଆସବେ। ଦେଖ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲଲ, ଆଜି ନାଇଁ ହେଲେ କାଲ ପସ୍ତାବ, ଇ ଦୁତିର କଥା ମନେ ହେତାବ, ଯାଇଥିଲେ ଭଲ ହେଇଥାନ୍ତା। ନାଇଁ ଚଳିଲ ହେଲେ କହି ପଠାଲି, କାଁ ହେଲା କହି ପଠାଲି ଜାଣିଛ? କାଁ କାଜେ? ମତେ ମାଇ ବୋଲବେ, ଆର୍ କେନ୍ତା ଏନ୍ତା କଥା ମାନେ କହିଛନ୍ ଯେ ଆରେ ଦେଖ ଦୁଇ ଖାନ କଥା ପଚାମି ନା ପୁରା। ନାଇଁ ପଚାବ, କଞ୍ଚା ରଖିଦେବ 4 ଦିନ। ଯେ କାମ କବାରେ କରିପାରସନ୍ କି ନାଇଁ? କାମ କବାରେ କରିପାରସନ୍ କି ନାଇଁ? ଏ ମା, ପିଲା ତ ବେପାର କରୁଛେ ଆର୍ କାମ କରବାର କଥା କହୁଛୁ। ହେନ୍ତା କାଁ? ହେନ୍ତା ହେଲେ ହଁ। ଜେଡ଼କି ଗୁଟେ ଖୁଣ୍ଟାଟେ ଅଛେ, ଏନୁ ବାରୁ ଲୋକ୍ ହଟି କରି ଗଲେ ନ। ହଁ। ହେ ପିଲାକେ ହେନେ ଘା ପରୀକ୍ଷା କରମୁ ପାରବେ କି ନାଇଁ କି? ଖୁଣ୍ଟା ଫଟାଇ କରବ? ହଁ। ଆମ୍ ଗଛ୍ ରୁଇବେ କାଁ ସେ ଗୋ, ହେତି ଲାଗି ଫଟାଇ କରବେ। କାଁ ଖୁଣ୍ଟା, କାଁ ଖୁଣ୍ଟା? କାଁ ଖୁଣ୍ଟା? ହଁ। ବଡ଼ା ଟାନ୍ କରସି ରେ, ବାର ଲୋକ୍ ହଟି କରି ଗଲେ ନ। କାଁ ଖୁଣ୍ଟା ଲୋ? କଦଲୀ ଖୁଣ୍ଟା। ଏ, ଟାଡ଼ି କିରି ଫିକି ଦେସି। ଟାଡ଼ବାର୍ ନାଇଁ, ସେ ଚିରବାର୍ ଲାଗି କହୁଛେ ମୁଇଁ। ହଁ, ଦେଖମା, ଚତୁର୍ଭୁଜ ଯାର କଥା ସେ ବୁଝ ବଲ ମାନେ। ହେନ୍ତା ହେଲେ ଯ, ଆର୍ ସେ ବାବୁ ଘରକେ କହିଦେବ ଯ। ମାମୁ, ଚାଲ ଯିମା, ଚାଲ।